ଜୟ କୋଶଲ, ଜୟ ମା ସମଲେଇ, ସମକୁ ମୋର୍ ଜୁହାର। ତ ଆମେ ଆସିଛୁ ଇଟା ପିଥିଣ୍ଡା ମୋର୍ ମା ଘରକେ ନାମ ଯଜ୍ଞ ଦେଖି। ତ ଚାଲୁନ୍ ଆଗକେ ଭିଡିଓ ଥି ଦେଖମା କେନ୍ତା ନାମ ଯଜ୍ଞ ହେଲା। ଆଉ ଇଟା ଜଗନ୍ନାଥ ମନ୍ଦିର୍ ଆମର୍ ଗାଁ ପିଥିଣ୍ଡାର, କେତନି ସୁନ୍ଦର ବନାଲା ହେଇଛେ। ଆଉ ଭିତରକେ ତ ଆଉ କେତନି ସୁନ୍ଦର ଅଛେ, ବାହାରୁ ବି କେତନି ସୁନ୍ଦର ଦିଖୁଛେ। ଆଉ ଇଟା ନାମ ଯଜ୍ଞ ମଣ୍ଡଳୀ ଏ, ଦେଖୁନ୍ ଇନ କେତନି ଟେ ଲୋକ୍ ଜମିଥିଲେ, ଭିଡ୍ ଥିଲେ। ଆଉ ବଡ ଗାଁ ଏ ବେଲେ କେତନି ଲୋକ୍ ଥିଲେ। ଆଉ ଇନ ପାର୍ଟି ମାନେ ଆସିଥିଲେ ତ ସେମାନେ ତାକର୍ ପାଲି ଥିଲା ତ ନାଚୁଥିଲେ। ଆଉ ଇନ ପୂଜା କରି ଆସିଥିଲେ ମା ମାନେ। ଆଉ ମୁଇଁ ସାଇଡ୍ ଥି ଠିଆ ହେଇଥିଲି ତ ଭିଡିଓ ଘେ ବନଉଥିଲି ଇନ। ତାପରେ ପୂଜା କରୁଥିଲେ ତ ତାପରେ ସେ ହେଲେ କି ଆମେ ପୂଜା କଲୁ। ଆଉ ଇ ପୂଜା କଲା ଜାଗାଟା ବି ବହୁତ ସୁନ୍ଦର ସେ ସଜାଲା ହେଇଛେ। ଆଉ ସବୁକୁଥି କେତନି ସୁନ୍ଦର ସଜାଲା ହେଇଥିଲା, ଲିଚୁ ବଲ୍ ସବୁଆଡେ ଲଗାଲା ହେଇଥିଲା। ଆଉ ଡେକୋରେସନଟା ଭଲ୍ ଲାଗୁଥିଲା ସବୁକୁଥି। ତ ଇନ ପୂଜା କଲୁ ଆମେ। ଆଉ ମୁଇଁ ଭିଡିଓଟା ଇନ ଘେ ବନାଲି। ଆଉ ଇନ ବଢିଆ କୀର୍ତ୍ତନ ନାଚୁଥିଲେ ଯେନ୍ ପାର୍ଟିଟା ଆସିଥିଲେ। ସଭେ କହୁଥିଲେ କି କେତନି ବଢିଆ ଲାଗୁଛେ ଇ ପାର୍ଟିଟା, କୀର୍ତ୍ତନଟା କହୁଥିଲେ। ତ ଆମେ ଇନ ସଭେ ଘେ ଅଟକି କରି ଦେଖଲୁ ଆଉ ନାଚଲୁ ବି ଘେ, ଆଉ ଭିଡିଓଟା ମୁଇଁ ବି ବନାଲି ଇନ। ତ ଇନ ଦେଖୁନ୍, ପୂଜା କେନ୍ତା ବଢିଆ କରା ହଉଛେ ଆଉ କେତେ ସୁନ୍ଦର ଦିଖୁଛେ ଇଟା। ମତେ ତ ଏନ୍ତାଟା ମାନେ ଦେଖଲେ କେତନି ଭଲ୍ ଲାଗ୍ସି। ତ ଦେଖୁନ୍, ଇଟା କେତେ ବଢିଆ ଅଛେ। ତ ଇଟା ମୁଇଁ ଆଉ ମୋର୍ ଦାଦା ଝି ଇଟା ପୂଜା। ତାପରେ ଆମେ ଆଇଲୁ ଇନ, ଇଟା ପୂଜା କଲୁ, ଇନ ଫଟୋ ଫୁଟା ହେଲୁ ଆଉ ତାପରେ